ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ। ଶ୍ରୀ ମହାଦୁରୀ ଭ୍ଲଗ୍‌କେ ସ୍ୱାଗତ କରୁଛେ। ଆଜି ହଉଛେ ସଣ୍ଡେ। ଦେଖୁନ୍ କାଣା କାଣା ହଉଛେ ଆଗକେ। ବର୍ତ୍ତମାନ ଗାଧି ଯିବାର ଅଛେ, ଚାହା ଟୁକେ ପିସି ଗାଧି ଯିମି। ଆଗକେ ଦେଖୁଛେ ଫିର୍ ପରେ କାଣା ହଉଛେ ଆଜି ସଣ୍ଡେରେ। ଫାଇନାଲି ମୁଇଁ ଗାଧି ଗୁଧା ସାରିନି, ଗାଧି ଗୁଧା କରି ରେଡ଼ି ହେଇକରି ଦେଖମା କାଣା ହଉଛେ। ବେଲପଡ଼ା ଯିମି, କେନ୍ତା କରମି କିଆନେ, ଡ୍ୟୁଟି ଯିବାର ଅଛେ। ଡ୍ୟୁଟି ବେଲେ ମୋର୍ କାମ ତ ଜାନିଛ, ଅନଲାଇନ୍ କାମ ହେ। ଆଶା କରୁଛେ ସବେ ଭଲ୍ ଥିବ, ଏନ୍ତା ମୋର୍ ଭିଡ଼ିଓକେ ସପୋର୍ଟ କରିଥିବ। ମୁଲା ଆନବୁ ଯା, ଇଟା ନି କରୁ। ବେଲପଡ଼ା ପହଞ୍ଚିଗଲି, କାମ କରମି ଇହାଦେ, ରହ ମୋଟା। ଫାଇନାଲି ମୁଇଁ ଘରକେ ପଲେଇ ଆସିଲି ନା, ଥଣ୍ଡା ତ ବହୁତ ଲାଗୁଛେ, ଟିକେ ଏକ୍ସରସାଇଜ କର୍ମା, ତାପରେ ରାତି କାଣା ସବଜି ହେବା ଦେଖମା, ଖାଏମା। ଆଗକେ ଚାଲ, ଭିଡ଼ିଓ ଦେଖି ଚାଲ। ତ ଆମେ ଚିକେନ୍ ଆନିଛୁଁ, ରାନ୍ଧମୁ ଇହାଦେ। ତମକେ ମାନକେ ଖାଇବା ଇଚ୍ଛା ଲାଗୁଛେ ବେଲେ ଅର୍ଡର କରବ। ମୁଇଁ କେନ କଦଲୀ ପତର ଆନିମି ଇହାଦେ। ଦେଖୁନ୍, କଦଲୀ ଗଛ, କଦଲୀ ପତର କାଟବା ଲାଗି ଯାଉଛେଁ। କଦଲୀ ଗଛ ଦେଖିପାରୁଥିବ। କେନ୍ ପତରଟା କାଟମି, କେନ୍ଟା କାଟମି, କେନ୍ଟା କାଟମି, କେନ୍ଟା କାଟମି, ଜାନି ନାଇଁ ପାରବାର୍। ହେଇଟା, ଏଇଟା। ଫାଇନାଲି ଆମର୍ ରନ୍ଧାବଢ଼ା ସରଲା, ଇହାଦେ ଖାଉଛୁଁ ଚିକେନ୍। ଦେଖ, ମୁଇଁ ନିଜେ ରାନ୍ଧିଛେଁ, ଆମର୍ ବାବୁ କେନ୍ତା ଖାଉଛେ, ଖାଇଦେବେ ଟିକେ। ଖାଉଛେ। ଚିକେନ୍ ବହୁତ ଟେଷ୍ଟ ଲାଗୁଛେ, ମୁଇଁ ନିଜେ ରାନ୍ଧିଛେଁ। ଠିକ୍ ଅଛେ, ଗୁଡ୍ ନାଇଟ୍।